ନମସ୍କାର, ସମ୍ବଲପୁର ଟିଭିରେ ସମସ୍ତଙ୍କର ସ୍ୱାଗତ ଅଛେ। ଏ ଦେଖୁନ୍, ସେଦିନ ଆପଣମାନେ ଦେଖିଥିଲେ, ଏଇଟା ମୁଇଁ ରାତିର 3 ବଜେ ମୁଇଁ ଏଇଟା ଯାଇଥିଲି ଲକ୍ଷ୍ମୀ ଟକିଜ୍ ସମ୍ବଲପୁରକେ ଆନଲି। ତ ଆଜି ଏଇଟାକେ ଅନବକ୍ସିଂ କର୍ମା। ଆଉ ଇଥର ନୁ ହେନ୍ତେ ମଝି ମଝିରେ ଗୁଟେ ଗୁଟେ ଭିଡ଼ିଓ ବନାମା। ଆପଣମାନେ ବି, ମୁଇଁ ଚାହୁଁଛେ ଆମେ ସମ୍ବଲପୁରୀ ହ୍ୟାଣ୍ଡଲୁମ୍କେ ଆଗକେ ବଢ଼ାବାର୍ ଲାଗି ଯେନ୍ ଗୁଟେ ମିଶନଟେ ବନେଇଛୁଁ, ଆଉ ଇଥି ଗୁଟେ ମୁଇଁ ସିଦ୍ଧାନ୍ତ ନେଇକରି ଚାଲୁଛେଁ ଯେ କମ୍ ସେ କମ୍ ମୋର୍ ଦ୍ୱାରା ଯାଣା ବି ହେଇପାରବା, ହ୍ୟାଣ୍ଡଲୁମ୍କେ ପ୍ରଚାର ପ୍ରସାର କରି କରି ଯେତ୍କି ଆଗକେ ନେଇଯିମି, ଫିର୍ ମୋର୍ ନୁ ଲୋକ୍ ଶିଖବେ, ୟଙ୍ଗ ପିଲାମାନେ ଶିଖବେ, ସେମାନେ ବି ବ୍ଲଗିଂ କରବେ, ଯେତେ ବିକସନ୍ ସେମାନେ ବି ବ୍ଲଗିଂ କରବେ, ଶିଖି ଶିଖି କରି ଆଉ ଆଗକେ ବଢ଼ବେ। ମୁଇଁ ଚାହେଁସି ଯେ ଶିଖୁନ୍ ବୋଲିକରି। ବହୁତ ଲୋକ୍ ମତେ କମେଣ୍ଟ କରସ, ଫୋନ୍ କରସ ଯେ ଦାଦା, ତୁମର୍ ନୁ କପି କଲେ, ଏନ୍ତା କଲେ। ମୁଇଁ ଚାହୁଁଛେ, କପି ନାଇଁ, ମୁଇଁ ଗୁଟେ ଭାବି ପକ ଗୁଟେ ସୋସିଆଲ ରିଫର୍ମର ହେ, ଗୁଟେ ସମାଜ ସୁଧାରକ ହେ, ଆଉ ମୁଇଁ ସମାଜକେ ଶିଖଉଛେ। ବେଶୀ ଭାଗ ପଶ୍ଚିମ ଓଡ଼ିଶାର ବେଶୀ ସେ ବେଶୀ ଲୋକମାନେ ଯଦି ଶିଖବେ ଇ କାମଟା ଯେନ୍ଟା ମୁଇଁ କରୁଛେ, ବେଲେ ବେଶୀ ଭଲ୍ ମତେ ଲାଗ୍ସି। ବେଲେ ଚାଲ ଆରମ୍ଭ କର୍ମା ଅନବକ୍ସିଂ କରବାକେ। ଏଟା ସାଗରିକା ଅନ୍, ଆଉ ଏଟା ଆମର୍ ବୁଇ ସଂସ୍କୃତି, ଆର୍ ସଂସ୍କୃତି ହ୍ୟାଣ୍ଡଲୁମ୍ ବୋଲିକରି ଆମେ ବି ଗୁଟେ ଚାଲୁ କରିଛୁଁ। ବେଲେ ସେଥି ଇଟା ଆଜି, ମୁଇଁ ସେଦିନ ଷ୍ଟକ୍ ଆଣିଥିଲି, ସେ ଷ୍ଟକ୍ ମାନେ ଦେଖମା କାଣା କାଣା ଆସିଛେ। ଆଉ ଇଆଡ଼େ ଦେଖୁନ୍, ସମ୍ବଲପୁରୀ ବଜାରରେ ନିରଞ୍ଜନଙ୍କର ରିଟେଲିକାଷ୍ଟ ହଉଛେ। ସମ୍ବଲପୁରୀ ବଜାର ଇ ଚ୍ୟାନେଲଟା ଯଦି ୟୁଟ୍ୟୁବରେ ଆପଣମାନେ ନୁହେଁ କର ଆପଣଙ୍କର ସବସ୍କ୍ରାଇବ୍, ବେଲେ କରିଦେବ। ଏଥି ଆମର 24 ଘଣ୍ଟା ଚେଷ୍ଟା କରମୁ ଆମେ, କମ୍ ସେ କମ୍ 12-13 ଘଣ୍ଟା ଦିନକୁ ଲାଇଭ୍ ଷ୍ଟ୍ରିମ୍ ହେବା। ବେଲେ ଯେନ୍ ଶାଢ଼ୀ ମାନେ, ଯେନ୍ ହ୍ୟାଣ୍ଡଲୁମ୍ଟା ଆପଣ ସମ୍ବଲପୁର ଟିଭିରେ ଦେଖସ ଘଣ୍ଟା 2 ଘଣ୍ଟା, ହେଟା ଇନୁ ସବୁବେଲେ ଦେଖିପାରବ। ବେଲେ ଇଟା ଗୁଟେ ଦେଖୁ ଆସିଛେ, ଚନ୍ଦନା ନାନୀଙ୍କର ଲାଇଭ୍ରେ ସାଗରିକା କିଛିଟା ଦେଖାବା। ଇଟା ଦେଖ, ମଠା କଲର୍ରେ ଡବଲ୍ ବର୍ଡର। ଇଟା ଟିକେ ଖୁଲମା ତ, ମଠା କଲର୍ ଟିକେ ହାଲକା ସା। ହଁ, ଇଟା ଗୁଟେ ମୁଇଁ ନୂଆ ପ୍ୟାଟର୍ନ ଆନିଛେ, ଦେଖୁନ୍, ଏ ଦେଖୁନ୍, କୁମ୍ଭରେ ମଠା, ଡବଲ୍ ସପ୍ଟା ପଟ୍ ଦେଖୁଛନ୍? ଆଉ ଛଅଟା ଧଡ଼ି ଅଛି, କାଣା ଦିଶୁଛେ ଦେଖୁନ୍, ଦେଖୁଛନ୍ ତ? ଜବରଦସ୍ତ ଅଛି। ଏଟା ସାମ୍ପଲ୍ ହିସାବରେ ଅନା ହେଇଛେ, ଆପଣମାନେ ପସନ୍ଦ କଲେ ଆଉ ଆନମା। ଇ ମେରୁନ୍ଟା ବି ହେନ୍ତା ହି ଅଛେ, ମେରୁନ୍ଟା ବି ହେନ୍ତା ହି ଅଛେ। ବେଲେ ଏଟା ଅନବକ୍ସିଂ କରା ହଉଛେ, ଦେଖୁନ୍, ଏଟା ବାହାର କର, ବାହାର କର। ବହୁତ ବଢ଼ିଆ। ଏ ଦେଖୁନ୍, ଦେଖୁଛନ୍ ତ? ଦେଖୁନ୍, ଛଅଟା ଧଡ଼ି ବାଲା ଶାଢ଼ୀ ଏଟା, ବହୁତ ବଢ଼ିଆ। ଏଟା ଆଜି ଆମେ ଲାଇଭ୍ରେ ଚନ୍ଦନା ନାନୀଙ୍କ ପାଖେ ଦେଖମା, ଠିକ୍ ଅଛି? ହେଟା ବି ହେନ୍ତା ଅଛି, ଥାଇ ଦିଅ, ଥାଇ ଦିଅ, ଆଉ ଦେଖେଇ ଦିଅ। ଏଇଟା ସାଗରିକା ଅନ୍, ଧୀରେ ଧୀରେ ସମ୍ବଲପୁରୀ ଶିଖୁଛନ୍। ଦେଖ, ଟିକେ ଶିଖଲେ ନ, କହ ଟିକେ ସମ୍ବଲପୁରୀ। ଜୁହାର, ମୁଇଁ ସାଗରିକା। ଜୁହାର, ମୁଇଁ ସାଗରିକା। ସାବାସ୍, ସାବାସ୍। ଜୁହାର, ମୁଇଁ ସାଗରିକା, ସେ ଶିଖଲାନ। ଫାଗୁନ୍ ଦେଖଲ, ଆମର ସଂସ୍କୃତି କେନ୍ତା, ସେ ସେଟା କାଣା କହୁଥିଲା କହ ତ ଓଡ଼ିଆରେ? ଛାଡ଼, ଓଡ଼ିଆ ଛାଡ଼। ମୁଁ ଆଜି ବୁଲି ଯିବି ମାମୁଁ ଘର ଗାଁକୁ, କିଏ କିଏ ଯିବ ମାମୁଁ ଘର ଗାଁକୁ? ମନ ଭରି ବୁଲିବା, ଗଛ ଡାଳେ ଖେଳିବା, ବଜା ଭରି କେତେ ମଜା କରିବା। ଜାମୁ କୋଳି ଖାଇବା, ମାଛ ସବୁ ଧରିବା, ନାଚି କୁଦି ହସି ଖେଳି ଖୁସି ମନେ ଫେରିବା। ସାବାସ୍, ସାବାସ୍। ଇଏ ହେଇଯାଉ, ଗୁଟେ ଗୁଟେ କମ୍ପ୍ଲିମେଣ୍ଟ ହେଇଯାଉ ଆମର ସଂସ୍କୃତି ଲାଗି। ଶ୍ରୀ ଅରବିନ୍ଦ ସ୍କୁଲରେ ସେ ପଢୁଛେ, 1 କ୍ଲାସ୍ରେ ଅଛେ, ଆଉ ଧୀରେ ଧୀରେ ଓଡ଼ିଆ ଶିଖୁଛେ। ହଁ, ଏଇଟା ଗୁଟେ ଆସିଛେ, ଏଇଟା ଗୁଟେ ଦେଖୁନ୍ ଆସିଛେ। ଏଇଟା ଗୁଟେ ଜଷ୍ଟ ଆମେ ଅନବକ୍ସିଂ କରୁଛୁଁ, ଶାଢ଼ୀ ଖୁଲିକରି ସବୁ ଦେଖାବା ଦରକାର ନା, ରଖିତେଲ ଯାଅ, ରଖିତେଲ ଯାଅ। ହଁ, ଏଇଟା ଗୁଟେ ଆସିଛେ, ଦେଖୁନ୍ କେନ୍ତା ଲାଗୁଛେ। ଏଇଟା ସାମ୍ପଲ୍ ମାନେ କିଛିଟା ଦେଖମା ଚନ୍ଦନା ନାନୀଙ୍କ ବ୍ଲଗ୍। ସବୁ ବାହାର କର, ହେ ବ୍ୟାଗ୍ରେ ପ୍ୟାକ୍ କରବାର ଅଛି, କର୍ମା। ଏଇଟା ଗୁଟେ ଦେଖ କେନ୍ତାଟା। ସେମ୍ ଅଛେ କେଁ ଦେଖ ତ। ଆଗୁ ଯେନ୍ଟା ରଖିଥିଲା, ସେମ୍ ଅଛେ ନା? ହଁ। ଦେଖ, ଖୁଲି ଦିଅ, ଖୁଲି ଦିଅ, ଗୁଟେ ଖୁଲି ଦିଅ, ଦେଖିଦେମା। ଓ ହୋ ହୋ ହୋ, ଇଟା ଏ, କୁମ୍ଭ ବାଲା ଏ। ବଢ଼ିଆ ଦିଶୁଛେ ଇଟା। ଆମେଜିଂ। କେନ୍ତା ଲାଗୁଛେ? ପିନ୍ଧବାକେ ଇଚ୍ଛା ହଉଛେ? ଧର, ଧର, ଚାଲ, ଚାଲ। ଇଟା ଦେଖ, ଏଟା ମେରୁନ୍ଟା ଅଛେ। ଇ ସବୁ ଆଜି ଚନ୍ଦନା ନାନୀଙ୍କର ଘରେ ଦେଖମା କିଛିଟା। ଆଉ ସମସ୍ତେ ଅପେକ୍ଷାରେ ରହିବେ ରାତି 10 ବଜେ। ଆଜି କେନ୍ ବାର କି? ଆଜି ଏ ଶୁକ୍ରବାର। ବ୍ଲାଉଜ ପିସ୍ଟା। ନା, ଏଇଟା ଉଢ଼ନି ଏ, ଉଢ଼ନି ଏ ବାଗି ଲାଗୁଛେ। ଉଢ଼ନି? ଲାଗୁଛେ ତ, ହଁ। ଖୁଲ ତ, ଖୁଲ, ଗୁଟେ ଖୁଲ। ହଁ, ଉଢ଼ନି ଏ। ଖୁଲ। ଦୁପଟ୍ଟା। ଦୁପଟ୍ଟା, ଦୁପଟ୍ଟା। ବେଲେ, ଏଇଟା ସାମ୍ପଲ୍ ମାନେ ଅନା ହେଇଛେ। ଆଜି ତାରିଖ ହଉଛେ 27/9, 27 ସେପ୍ଟେମ୍ବର 2024, ରାତି 10 ବଜେ ଚନ୍ଦନା ନାନୀଙ୍କର ଘରେ। ଦୁପଟ୍ଟା ଖାଲି ସଂସ୍କୃତି ହ୍ୟାଣ୍ଡଲୁମ୍ରେ ମିଲବା, ଏଇ ଆମର ସାଗରିକା ପାଖେ। ବ୍ଲାଉଜ ପିସ୍ ଭାବୁଥିଲେ ନା? ହଁ। କେନ୍ ଦୁପଟ୍ଟା ଭଲ ଲାଗୁଛେ? ଗ୍ରୀନ୍ ସବୁ ଭଲ ଲାଗୁଛେ? ଆଃ, କାଣା ପୁରା ଫୁଲ୍ ବଡି ଦୁପଟ୍ଟା। ଚାଲ, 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 ଆଉ ବାହାର କର, ବାହାର କର। ବେଶୀ ଲମ୍ବା ନାଇଁ କରୁ, 5 ମିନିଟ୍ ହେଇଗଲାନ, ଜଲ୍ଦି ଜଲ୍ଦି ବାହାର କରିଦିଅ। ଏଇଟା ବି ଦୁପଟ୍ଟା। ହଁ। ଦୁପଟ୍ଟା। ୱେଟ୍। ବାହ, ବାହ, ବାହ। ପ୍ରାଇସ୍ ମାନେ ଇହାଦେ ସବୁ କୁହା ନାଇଁ ହୁଏ, ଲେକିନ୍ ବଢ଼ିଆ ପ୍ରାଇସ୍ ଥିବା, ଚିନ୍ତା ନାଇଁ କର। ଏଇଟା ସାଗରିକାର ଥିବା ଦୁପଟ୍ଟା ମାନେ ସବୁ ସାଗରିକା ପାଖେ ପାଇବ। ସାଗରିକା ମ୍ୟାଡ଼ାମକେ ଫୋନ୍ କରବ ତାର ଲାଗି, ତାଙ୍କର ନମ୍ବର ବି ଦେଇ ଦିଆ ହେବା। ତୁମର ନମ୍ବରଟା ସୋର୍ କଲ ନା ସଂସ୍କୃତି ହ୍ୟାଣ୍ଡଲୁମ୍ର? ନୁହେଁ କର, ଆଗ ଦେଖେଇଦେମା। ହଁ। ସଂସ୍କୃତି ହ୍ୟାଣ୍ଡଲୁମ୍ର ନମ୍ବର ବି ଦେଖେଇଦେମି ସମସ୍ତଙ୍କୁ ଭିଡ଼ିଓରେ। ଏଇଟା ଦୁପଟ୍ଟା ମାନେ ନା, ଓଢ଼ିନି ମାନେ ଦେଖ। ଗଙ୍ଗା ଯମୁନା। ଗଙ୍ଗା ଯମୁନା ଅଛେ? ହଁ। ଦେଖ, ୟେଲୋଟା ଦେଖ, ହ୍ୱାଇଟ୍ ତ ସମସ୍ତେ ଦେଖିଛନ୍। ଆଚ୍ଛା। ୟେଲୋ ଗଙ୍ଗା ଯମୁନା। ଏଇଟା ଦେଖୁନ୍, ଏଇଟା ଦେଖୁନ୍, ସଂସ୍କୃତି ହ୍ୟାଣ୍ଡଲୁମ୍ର ନମ୍ବର 8763283424। ବୋଇଲେ ଏଇ ସଂସ୍କୃତି ହ୍ୟାଣ୍ଡଲୁମ୍ ଏନ୍ତା ଯିବେ ଏଇ ହ୍ୱାଟ୍ସଆପ୍ରେ, ଆର୍ ଇ କ୍ୟାଟଲଗ୍କେ ଖୁଲବେ। ଇ କ୍ୟାଟଲଗ୍କେ ଖୁଲବେ ବେଲେ, ଏ ଦେଖୁନ୍, ଏନ୍ତା ପୁରା ଯାହା ଯାହା ବି ଆମର ପାଖେ ଆଭେଲେବଲ୍ ଅଛେ, ଅଲ୍ ଟାଇମ୍ଟା ମାନେ ଖାଲି ଥିବା, ସେ ସବୁ ଆପଣମାନଙ୍କୁ ଦିଆଯିବା। ବୋଇଲେ ଏଇ କ୍ୟାଟଲଗ୍ରେ ଉଢ଼ନି ମାନେ ବି ଦେଇଦେବ ସାଗରିକା। ଠିକ୍ ଅଛେ, ଆଉ ଘେ ନମ୍ବର କହିଦେମା। ହଁ। 8763283424। ଚଲୋ, ଓଢ଼ନି, ସରି, ଗଙ୍ଗା ଯମୁନା। ଗଙ୍ଗା ଯମୁନା, ୟେଲୋ। ୟେଲୋ ଗଙ୍ଗା ଯମୁନା। ନାଇଁ, ଗଙ୍ଗା ଯମୁନା ସେଇଟା। ଦେଖ, ୟେଲୋଟା ଆଉ ଥିବା ଯେ। କିଛି ନାଇଁ, କିଛି ନାଇଁ, ହେଟା ବି ନୁହେଁ। ସେ ୟେଲୋ ଟିକେ ଅଲଗା ଥି, ଚମ୍ପା ଫୁଲଟା ବାଗି ଥିବା। ୟେଲୋ ପଠେଇଛି କି ନି ଫିର୍ କିଏ ଜାନେ। ହଁ, କହିଥିଲା ପଠେଇଦେବା। ଇଟା ବୋଇଲେ, ହଁ, ଇଟା, ଇଟା, ଇଟା ୟେଲୋ ଗଙ୍ଗା ଯମୁନା। ହଁ, ତୁମେ ଚିହ୍ନି ନା ପାରବ ଗଙ୍ଗା ଯମୁନାକେ। ଇଥର ଫଟୋ ସେସନ୍ ହେବା ଗଙ୍ଗା ଯମୁନା ୟେଲୋଟା ପିନ୍ଧିକରି। ଫାଗୁନକେ ଦେଖାବାର୍ ଲାଗି ଦିଅ ସଂସ୍କୃତିକେ। ଆଚ୍ଛା, ସଂସ୍କୃତି ସେନୁ ପିସି ଘରେ ଦେଖାବା। ଓ ହୋ ହୋ, ୟେଲୋ, ୟେଲୋ, ୟେଲୋ ଡର୍ଟି ଫେଲୋ ଆସିଗଲା, ୟେଲୋ, ୟେଲୋ ଗଙ୍ଗା ଯମୁନା, ଥ୍ରୀ ଚିୟର୍ସ। ନିଅ ତ, ତୁମର କନ୍ଧରେ ଟିକେ ନିଅ। ହଁ, ଏନ୍ତା ନିଅ, ହଁ। ନିଅ, ନିଅ। ନାଇଁ, ଏନ୍ତା ସିଧା କରି, ଯେନ୍ତା କରିଥିଲେ, ଏନ୍ତା, ଏନ୍ତା। ଉପରଟା ଉଠେଇ, ହଁ, ଏନ୍ତା, ହଁ, ବାସ୍। ନା, ଉଠ, ବାସ୍, ବାସ୍। ବାହ, ବାହ, ବାହ। ଫାଗୁନ। ଠିକ୍ ଅଛେ। ଆଉ ଘେ, ଆଉ ଘେ। ଠିକ୍ ଅଛେ। ଚାଲ, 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 ଚାଲ। ଫଟୋ ନେଲି। ଆଉ ବାହାର କର, ବାହାର କର, ସବୁ ବାହାର କର। ଏ ସବୁ ହ୍ୱାଇଟ୍ କଲର୍ ଗଙ୍ଗା ଯମୁନା ମାନେ ଅଛେ। ଆଉ ଜଲ୍ଦି, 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 ଜଲ୍ଦି ବାହାର କର। ସାବାସ। ହ୍ୱାଇଟ୍ ଗଙ୍ଗା ଯମୁନା। କେନ୍ତା ହେଲ୍ପ କରମି? ଆଉ ଫାଗୁନ କରବା। ସଂସ୍କୃତି, ତୁମେ ତଲକେ ଆସିକରି ହେଲ୍ପ କର। ତଲକେ ଆସ। ସେପଟୁ, ସେପଟୁ ଆସ। ସେପଟୁ ଆସ। ହଁ। ଗଙ୍ଗା ଯମୁନା ବହୁତଟେ ଅଛେ ନା? ଏ, ଗୁଟେ ଆସଲା। ବାହାର କରିଦିଅ ସବୁ, ମମିକେ ଦିଅ। ବାହ, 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 ଅନବକ୍ସିଂ। ବୋଇଲେ ମ୍ୟାଡ଼ାମଙ୍କର ନମ୍ବରରେ କଲ୍ କରବ, ସେ ହିନ୍ଦୀରେ ରିପ୍ଲାଏ କରବେ। ଆପଣ ଓଡ଼ିଆ କହିଲେ ବି ବୁଝବେ। ମ୍ୟାଡ଼ାମକେ ଶିଖଉଛୁ ଆମେ କାମ, କାହେଁ କି ମୁଇଁ ଯେତ୍କି ବି କଲେକ୍ସନ୍ କରସି ୟୁନିକ୍, ଯେନ୍ ବୁନା ଶାଢ଼ୀ ମାନେ ଅଛେ ନା ସବୁ, ଇହାଦେ ମୋର୍ ନାନୀ କିମ୍ବା ନିରଞ୍ଜନ ଦେଖଉଛନ୍, ହେ ହାତୀ ବାଲାଟା ବାହାର କର। ବୋଇଲେ ମୋର୍ ନାନୀ କିମ୍ବା ଏଟା ଦେଖଉଛନ୍, ଇହାଦେ ଫ୍ୟୁଚର୍ ଏଟା ସପ୍ଟା ପଟ, ଫୁଲ୍ ବଡି ସପ୍ଟା, ଦେଖୁନ୍ କେତେ ସୁନ୍ଦର ହେଇଛେ ଶାଢ଼ୀଟା। ବୋଇଲେ କାଁ କର୍ମା ଆମେ କି ସଂସ୍କୃତି ହ୍ୟାଣ୍ଡଲୁମ୍ରେ ଆପଣ ମୋର୍ ଯେନ୍ ବୁନା ଶାଢ଼ୀ ମାନେ ଦେଖିପାରବେ ଭବିଷ୍ୟତରେ। ଇହାଦେ ନିରଞ୍ଜନ ନାନୀ ଦେଖଉଛନ୍। ଓହୋ, ନବକୋଠି, ନବକୋଠି ବ୍ଲୁ କଲର୍। ବାହ, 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 ବାହ। ବାହ, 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 ବାହ। ହଁ, ହଁ। গোল করে ভরে দিয়েছে। ବହୁତ ସୁନ୍ଦର। Black colour. Black, ବହୁତ ସୁନ୍ଦର, ବହୁତ ସୁନ୍ଦର। ୟା, ଦେଖୁଛ? ଓ ହୋ ହୋ ହୋ, କାଣା ହେଇଛେ ଶାଢ଼ୀ। ଚିକ୍ ଚିକେଇ ଯାଉଛେ। ହଁ, ହଁ, ସେ ଚିକ୍ ଚିକେଇ ଯାଉଛେ। ବେଲେ ଇଟା ଥିଲା ଆମର୍ ଅନବକ୍ସିଂ ଭିଡ଼ିଓ। ଏନ୍ତା ମଝି ମଝିରେ କରୁଥିବା, ମଜା ଲାଗଲା କି ନି କହେବ ତ? ଯଦି ଭଲ୍ ଲାଗିଛେ ବେଲେ କମେଣ୍ଟ କରବ, ହଁ ଦାଦା ଭଲ୍ ଲାଗଲା ବେଲେ ରେଗୁଲାର ଏନ୍ତା ଭିଡ଼ିଓ ମାନେ ବନାବ ମଝି ମଝିରେ। ଆଉ ଆମର୍ ସାଙ୍ଗେ ଇ ଜର୍ଣ୍ଣିର ଆପଣମାନେ ପାର୍ଟ ବନୁନ୍। ବହୁତ ଲୋକ୍ କହେସନ୍ କଥା ଏତ୍କି ଲାଗ୍ସ, ଖାଲି ଶାଢ଼ୀ ଦେଖା ତ। ଖାଲି ଶାଢ଼ୀ ଦେଖାବାର୍ ଲାଗି ବହୁତ ଚ୍ୟାନେଲ୍ ଅଛେ, ଯ ଶାଢ଼ୀ ଦେଖ ବାରମ୍ବାର। ମୋର୍ ଚ୍ୟାନେଲ୍ ସମ୍ବଲପୁର ଟିଭିରେ କଥା ଲାଗ୍ବାକେ ବହୁତ ପସନ୍ଦ କରସି ମୁଇଁ, ଲୋକଙ୍କ ସାଙ୍ଗେ ସାଙ୍ଗ ହେବାକେ ପସନ୍ଦ କରସି। ଗୁଟେ ଫ୍ୟାମିଲିଟେ ବନଉଛୁ ଆମେ, ହ୍ୟାଣ୍ଡଲୁମ୍ ଶାଢ଼ୀ ଲଭର୍ କି ହ୍ୟାଣ୍ଡଲୁମ୍, ସମ୍ବଲପୁରୀ ହ୍ୟାଣ୍ଡଲୁମ୍ ଲଭର୍ ମାନଙ୍କର ଲାଗି ଇ ଚ୍ୟାନେଲ୍ ଏ। ଆଉ ଯେନ୍ ମାନେ ଲଭର୍ ଥିସନ୍, ସେମାନେ ଟିକେ ପାଗଲ ବି ଥିସନ୍, ବେଲେ ଯେନ୍ ମାନେ ଦିୱାନା ଅନ୍ ଆମର୍ ହ୍ୟାଣ୍ଡଲୁମ୍ ଶାଢ଼ୀର, ତ ସେମାନେ ମୋର୍ ଭିଡ଼ିଓ ମାନକୁ ପସନ୍ଦ କରସ, ଇ ଟାଇପ୍ର ଭିଡ଼ିଓ ମାନକୁ। ବାକି ତ ସୋସିଆଲ ଆୱାରନେସ୍ ଆର୍ ସମାଜ ସୁଧାରର ଭିଡ଼ିଓ ମାନେ ବି ଆସୁଥିସି। ଯେନ୍ଟା ଭଲ୍ ଲାଗୁଛେ ଦେଖୁନ୍। Love you all, bye bye. Bye bye ବୋଲି ଦିଅ।